ବର୍ତ୍ତମାନ ଆମର ପାର୍ଟି ଖାଉଛନ୍, ଦେଖ ଏଇଟା। ଫାଇନାଲ ଏଇଟା ଆନିଛୁ ପେପ୍ସି। ଜୁହାର, ଜୟ ମା ସମଲେଇ, ଜୟ ମା ଘଣ୍ଟିଆ। ଆଶା କରୁଛେ ଆପଣମାନେ କେନ୍ତା ଅଛନ୍, ମୁଇଁ ପୁରା ଏକଦମ ଭଲ ଅଛେ। ଫାଇନାଲି ଆଜି ଅଛେ ଆମର ଭୋଜି ଗୁଟେ, ଯେନ୍ଟା କି ଆମେ ଆସି ସାରିଲୁନ ବର୍ତ୍ତମାନ। ତ କିଛି ସାମାନ ମାନେ ଘିନୁ, ଏବେ ତ ନାଇଁ କରିପାରେ, ଏବେ ଷ୍ଟାର୍ଟ କରୁଛେ ଆମର ବ୍ଲଗ୍। ବ୍ଲଗ୍ ଯଦି କେନ୍ତା ଲାଗବା କମେଣ୍ଟ କହେବ, ଫଲୋ କରବ, ସବସ୍କ୍ରାଇବ କରବ। ଆମ ବବା ରୁମ୍ ସାଫ, ଯେନ୍ଟା କି ବଏଲର ହୋ। ଆରୁ ଇଫାଲ ଅଛେ, ଦୁଇଟା ସାଫ କରାହେଲାନ ବର୍ତ୍ତମାନ, ଆରୁ ଅଛେ ବାକି। ଆଉ ଇଟା ଆମର ଟିମ୍ର ପିଲାମାନେ, ଇଟା ବଏଲର ପୁଡ଼ା ପୁଡ଼ି ଚାଲିଛେ ଇଫାଲକା। ଆଉ ଇଟା ଯେନ୍ଟା ଅନ୍ଧାର ଦିଆଛେ, ବାକି ଜୁଏ ଟିକେ ଟିକେ କମ୍ ଜଲୁଛେ ହୋ। ପେନ୍ ପଡୁଛେ କି ନି, ହେଥିର୍ ଲାଗି ଦେଖ, ପେନ୍ କେତେ ଖାତେ ଖୁତେ ଅଛେ, କାଣା ଜଲବା। ଇଫାଲ ଟିକେ ଚାଲିଛେ ଆମରଟା। ସେ ପାଲ ସୁହାସ ବଏଲର ଦେଖ। ଇଫାଲ ଅଛେ ଆମର ମସଲା ମାନେ। ଆଉ ଉଇଲ୍ ନାଇଁ କାଟାବାର ତାହେଲେ, ଏଇଟା ତିନିଟା ଥି ପେନ୍ ଅଛେ। ଏଇଟା ଏତ୍କିଟା ପିଲା, 10ଟା ଲୋକ୍ ଯେନ୍ଟା ଭୋଜି କରିଛନ୍, 10ଟା ଲୋକ୍। ଏଇଟା ଆମେ ଯେନ୍ଟା କି ଅନ୍ଧାନ ଦେଲା କେ ଏଇଟା ଚଉଲ୍ ଝୋପା ହଉଛେ। ଶିକାର ସୁକିର କାଟା ହେଇ ସାରଲାନ ଦେଖ। ହଁ। ପ୍ରଧାନ ଶିକାର ଏତ୍କି ଅଛି, କେତେ କିଲୋ ଅଛି କମେଣ୍ଟ ବକ୍ସରେ ଜରୁର ବତାବି। ରକ୍ତି ବନାବା ଲାଗି ଆମରଟା ଏଇଟା ଯେନ୍ଟା କି ଅତି ଗରମ ପାନି ଡବକା ହଉଛେ, ଆର୍ ଇଫାଲ ଭାତ ବି ହେଇଯେ ଗଲାନା। ଏବେ ଏଇ ଚୁଲି ନେ ମାଂସ ରାନ୍ଧବାର ଅଛେ। ପରେ ଆମର ଭୋଜି ଆରମ୍ଭ ହବ। ଏবার ଦେଖ, ମାଂସ ବି ରେଡି ହେଇଗଲାନି, ଯେନ୍ଟା କି ଏତ୍କି ମାଂସ ଅଛେ। ଦୁଇ ବାପ ଏଇଟା ଉଇଲ୍ ଆଉ ମିର୍ଚା ଆଉ ଏଇଟା ସବୁ କାଟାକଟି ଚାଲୁଛେ। ବସା ଅଛି ଗୋଟେ ଚୁଲିରେ ଆମର ରକ୍ତି ଆଉ ଗୋଟେ ଚୁଲିରେ ଚିକେନ ହଉଛେ। ଫାଇନାଲି ଏଇଟା ଆମର ରକ୍ତି ରାନ୍ଧା ସାନ୍ଧା ଚାଲୁଛେ। ନା, ଲିଆ ସାଙ୍ଗେ ଖାବାଟା ହୋ ଏଇଟା। ମଟନ ବୋଲଛେ, ଚିକେନ ଆର୍ ମଟନ ଦୁଇଟା। ବୋଲେ ନାଇଁ ଝୋପାବାର ତାହେଲେ ହୋ, ପିଆଜି ଖାଲି ଝୋପା ହେଇଛେ। ପାକଟା ହେଇସାରଲା ନା, ଏବେକା ଆମର ଡାଲବାର ଅଛେ ଏଇଟା ଶିକାର। ଡାଲ, ଜଲଦି ଡାଲ। ଏ କପଡ଼ା ଗୋଟେ ଧର। ଧର। ଇ ମାନେ ଯେନ୍ତା ହିସାବେ ଘାଣ୍ଟୁଛେ, ଖାଇବା ବାଗିର୍ ଲାଗୁଛେ ମକେ। ନା, ଏଇଟା ଆମର ରକ୍ତି କାଢା ହଉଛେ, ଯେନ୍ଟା କି 10 ଲୋକର ଜାଗା ଥି। ବର୍ତ୍ତମାନ ଆମର ପାର୍ଟି ଖାଉଛନ୍, ଦେଖ ଏଇଟା, ଯେନ୍ଟା ନାସ୍ତା ହୋ, ଏଇଟା ହୋ, ବିସ୍କୁଟ ଖାଇ କରି ଏଇଟା ଖାଉଛୁ ଆମେ ଏଇଜନ୍। ତୋର ହେଟା ନାଇଁ ଦିଶବାର ନାଇଁ। ଇବାଲେ ଦେଖ ଆଜ୍ଞା। ଦୁଇ ବାପ ରାନ୍ଧୁଛନ୍ ମାଂସ ଏଇଟା। ଆର୍ ମାଂସ କେନ୍ତା ଅଛି କମେଣ୍ଟ ବକ୍ସ ଜରୁର ବତାବ। ଆର୍ ଫଲୋ କରବାର ନାଇଁ ଭୁଲବାର, ସବସ୍କ୍ରାଇବ କରବାର ନାଇଁ ଭୁଲବାର, ବରୁଣ ମିଶ୍ର ବ୍ଲଗ। ଖାଇ ଦଉଛେ ଆର୍ ଦିନ ଲାଗୁଛି ବୋଲେ ଦେଖ, ଏମାନେ ଚୁରେ ଚୁରେ ଖାଉଛନ୍ ଏଇଟା ମାଂସ। ଗୁଟେ ପାଲର ପେପ୍ସି ଆର୍ ଗୁଟେ ପାଲର ଅଣ୍ଡା ରୋଲ। ମାଂସ ଭୋଜି ଚାଲିଛେ, ଦେଖ, ଏଇଜନକେ ଏବେ ଖାଏମା। ଏ ପାଲ ବି ଖାଉଛନ୍ ଅଧା। ମୁଇଁ ବି ଏବେ ଖାଇମି। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗନୁ ଆମର ବଜାରର ମଣ୍ଡପକେ, ଯେନ୍ଟା କି ପେନ୍ ପୁନା ଯେନ୍ ହିସାବେ ପଡୁଥିଲା, ଯେହେତୁ ପେନ୍ ତ ନାଇଁ ପଡୁଥିଲେ ବଲନୁ, ପେନ୍ ପଡ଼ବାର୍ ଲାଗି ହଉଥିଲା, ହେଥିର୍ ଲାଗି ଆମେ ଭାଗି ଆସ୍ନୁ ଫାଇନାଲି ମଣ୍ଡପକେ। ଏବେ ସବୁ ସାମାନ ଆନି ଦେଇ ସାରନୁ ନେ, ଏବେ ଭାତ ଶାଗ ଖାଇମୁ। ଆରେ ପେନ୍ ଯେନ୍ଟା ଧରିଛେ କହେଲେ ବି ନାଇଁ ସରି। ଦେଖ, ଚାରି ତରଫ ପୁରା ଦେଖ, ଆର୍ ଟିକେ ପେନ୍ ବି ଟିକେ ବି ଚାଲୁ କରୁଛେ ନା ହୋ। ଆର୍ ଆମର୍ ଟିମ୍ ତ ଯେନ୍ତା ହଉଛେ, ଏଇଟା କହେଲେ ବି ନାଇଁ ସରେ। ଟିମ୍ ବସି ବସି ସାରଲେନି, ଯେନ୍ଟା କି ମାଂସ ଭାତ ପଡ଼େ। ଏବା ଖାଇବାଟା ଖାଲି ବାକି ଅଛେ, ବର୍ତ୍ତମାନ ଖାଇବାଟା ଷ୍ଟାର୍ଟ କରିଦେବା। ଇଟା ମଦଟା ଦେଖ, କେନ୍ତା ହିସାବ ପଡ଼ିଛେ ଯେ। ସାରନୁ ଏବେ, ଆମେ ଉଠନୁ ନା, ବର୍ତ୍ତମାନ ଛଅଟା ପିଲା ଆରୁ ଚାରିଟା ଲୋକ ବସିଛନ୍ ତାଲ, ଖାଉଛନ୍ ତାଲ। ଲିଆ ମାନେ ସାନା ହେଇଛେ, ଖାଆ ଅଛେ, ଯେନ୍ଟା ଖାଇ ପିଇ କରି ସାରନୁ। ସମସ୍ତେ ପିଲାମାନେ ଏଟା ବସିଛନ୍। ଭାତ, ଭାତ, ଭାତ ତା ଗୋଟେ ଦିନୁ। ଏ, ଖେଇ ଆସ, ଲିଆ ଖେଇ ଆସ ରେ। ଏ, ଖେଇ ଆର ବୋବା ବିଦ୍ୟାର କୋମ ଲର ବିଦ୍ୟା ବୋବା ରେ। ଏବେ ଯିବାଟା ରେଡି, ଯେନ୍ଟା କି ବର୍ଷା ଛାଡ଼ି ସାରିଲାନ, ହେଥିର୍ ଲାଗି ଆମେ ଭାଗୁଛୁଁ ଏଇଟା। ଭୋଜି ଭୁଜା ସରି ସାରିଲା, ଖାନା ପିନା ହେଇ ସାରିଲା। ଇ ବ୍ଲଗଟା ଏତେନ। ବ୍ଲଗ ଯଦି ଭଲ ଲାଗଲେ ସବସ୍କ୍ରାଇବ୍ ଆଣ୍ଡ ଇନଷ୍ଟା ଦେଖୁଛ, ଫଲୋ କରବ ତ, ଆଉ ସବସ୍କ୍ରାଇବ୍ କରିଦେବ। ଆରୁ ଇ ଭୋଜିଟା କେନ୍ତେ ଲାଗଲା ଯେ କମେଣ୍ଟ ବକ୍ସରେ ଜରୁର ବତାବ। तब तक के लिए बाय बाय, ଜୁହାର, ଜୟ ମା ସମଲେଇ।